ତମର ଇ ଗାଁ ଭିତରେ ଆର୍ ପଡ଼ା ଭିତରେ ଯେନ୍ କଣ୍ଟ୍ରୋଭର୍ସି ଚାଲିଛେ, ଏଥିର୍ ବାବଦେ କାଣା ମତାମତ ତମର ଅଛେ କେଁ? ହଁ, ବିଲକୁଲ ଅଛେ। ସେ ପଡ଼ା ଗୁଟେ କାଣା ପଡ଼ା? ଏକ ନମ୍ବର ବୁଲସିଟ୍ ପଡ଼ା। ସେ ପଡ଼ା ବାଲେ କାଣା କିଛି କହି ଜାନସନ୍ ବେଲି? କିଛି କରି ଜାନସନ୍ ବେଲି? ଆସିକରି ଖାଲି ଆମର୍ ଗାଁରେ ଥେଇ ଥେଇ ହେଇକରି ନାଚୁଛନ୍। ହଁ, ମୁଇଁ ଏନ୍ତା ଶୁନବାର୍ ଲାଗି ପାଇଛେଁ, ସେ ଅନୁଜ ବସନ୍ ପିଲା ଯେନ୍ କହୁଛେ କଥା, ସେ ଭଲ୍ ହେ କି ଖରାପ ହେ? ସେ ଭଲ୍ ଲୋକ୍ ନୁହେଁ, ଜମା ଭଲ୍ ଲୋକ୍ ନୁହେଁ। ମୁଇଁ ତାର୍ ସାଙ୍ଗେ ପହେଲା କାମ କରୁଛେଁ। ଗାଁ ଆରୁ ପଡ଼ା ଭିତରେ କାଁ ତୁଇ କଲି ଲଗେଇଛୁ? ନାଇଁ, ସେଟା କଲି ନୁହେଁ। ନମସ୍କାର ଅନୁଜ ମାମୁ। ନମସ୍କାର, ନମସ୍କାର। ଆଉ କେନ୍ତା, ଭଲ୍ ଭଲ୍ ତ? ହଁ, ଭଲ୍ ଭଲ୍ ଭଞ୍ଜା, ଚାଲିଛେ। କାମ ଧାମ କେନ୍ତା ଚାଲିଛେ? ଚାଲିଛେ ଭଞ୍ଜା, ଠିକ୍ ଠାକ୍। ମାମୁ, କଥାଟେ ପଚରାମି କେଁ? ପଚରା ଭଞ୍ଜା। ଆଗକେ ତୁଇ ଗାଁ ତେ କାମ କରବ କି ବାହାରେ? ତାମିଲନାଡୁ। ତାମିଲନାଡୁ ପଲାମି ଭଞ୍ଜା। କାଏଁ ଜାନଛୁ କେଁ? ଆମର୍ ଇନର୍ 7 ଦିନର୍ ପଏସା ଯେତେ, ଆଉ ହେନର୍ ଦିନେକର୍ କମାନି ହେତେ। ବୁଝଲୁ କେଁ ଭଞ୍ଜା? ହଁ ମାମୁ। 150-200 ଟଙ୍କାରେ କାଣା ଗାଁରେ କାମ କରବୁ? ହେଁ? ଛାଡ଼, ଆଉ ବେଶୀ କଥା କହବାରଟା ଭଲ୍ ନାଇଁ। ଲୋକ୍ ଶୁନବେ, ଖରାପ ଭାବବେ। ବୁଝଲୁ କେଁ? ଆଉ କିଛି କହବାକେ ନି ଚାହବାର୍ ମୁଇଁ ଇ କଥା ଭିତରେ। ଶୁଣ ତ ଝାଣ୍ଟୁ ଦା, ହଁ। କଥାଟେ ଶୁଣଲେ ପେଇଛେଁ ଯେ ତଲିପଡ଼ାର ସେ ଅନୁଜ ଦା କହୁଥିଲେ ଯେ, ହଁ, କାଣା କହୁଥିଲେ? ଆମେ ପରେ ସେମାନକେ କାମ କଲେ 150-200 ଲେଖା ଦଉଛୁଁ, ଆରୁ ସେମାନେ ବାହାରୁ ଆଇଲେ ହଜାର ହଜାର ଟଙ୍କା ଦଉଛୁଁ ପରେ। କେନ୍ତା କହୁଛ? ଆମର୍ ଇନେ ସପ୍ତାହେକର କମାନି ଯେତେ, ଆର୍ ତା ସେନ ଦିନର କମାନି ହେତେ ପରେ, ହେନ୍ତା କହୁଛେ ଯେ। ନାଇଁ, କଥାଟା ଆଗକେ ବଢ଼ାବା ପଡ଼ବା। ନିଜର ଗାଁ ମାଟି ତେ ଥାଇ କରି। ହେଟା ତ ମୁଇଁ କହୁଛେ, ନିଜର ଗାଁ ବଦନାମ କରୁଛେ, ଇନର ଇଜତ ସେନ କହୁଛେ, ସେନର କାମ ନାଇଁ କରୁଛେ। ନି ହଉଛେ, ହେନ୍ତା ନି ହଉଛେ। ନମସ୍କାର, ମୁଇଁ ଝାଟୁ କମରା। ତ ନ୍ୟୁଜ୍ ପ୍ରେସ୍‌କେ ଆସବାର କାରଣଟା ଏଇଟା ହେ। ମନୋଜ ଭାଇ, ତମର କଥାଟେ ଶୁନଲି, ବହୁତ ଖରାପ ଲାଗଲା। ମାନୁଛେଁ, 5-5 ବରଷ ଧରିକରି ତମେ କାମଟେ ଶିଖଲ ଆଉ ସେ କାମ କରୁଛ, ଭଲ୍ କରୁଛ, ସବକୁ ଭଲ୍ ଲାଗୁଛେ। ହେଲେ ଏନ୍ତା ନାଇଁ କହବାର୍ ଥିଲା ଅନୁଜ। ତମେ ଯେନ୍ ଗାଁ ଥି କାମ କରୁଛ, ଯେନ୍ ଗାଁରେ ପେଟ୍ ପୋଷୁଛ ନିଜର, ସେ ଗାଁ ବାବଦରେ ତମେ ଖରାପ କହୁଛ। ଅଲଗା ଜାଗାକେ ଯାଇକରି ତମେ ଖରାପ କଥା କହବାରଟା କହୁଛ। ଇଟା ତ ଭଲ୍ ନୁହେଁ ସେ ନା। ଆରେ, ତମର ଚେହେରା ତ ଭଲ୍ ନାଇଁ ନ, ଭଲ୍ କଥାଟେ କହବାର ଶିଖ। ଶୁନବାକେ ପାଏନି, ତମର ଦିନେକର କମାନି ଯେତେ ଆଉ ଆମର ଇନର 7 ଦିନର କମାନି ସେତେ। ଆରେ, ଏତେ ଯଦି ପଇସା କମଉଛ, ତ ଆମର ଇନକେ ଆସିକରି କାଏଁ ଯେ କାମ କରୁଛ? ଯ, ତମର ପଡ଼ାଥି ବଜା ବଜେଇ କରି ନାଚ। ଛୋଟିଆ ମୋଟିଆ କାମ କାଣା ଶିଖିଗଲ, ନିଜକେ ନିଜେ ହିରୋ ଭାବ। ଆରେ, ଭୁଲିଗଲ କେଁ ଯେ ଆମର ଗାଁ ଥି କାମ କରୁଥିଲ ବୋଲିକରି? ହେନ ଯଦି ବେଶୀ ପଇସା ଦଉଛନ୍ ବେଲେ ହେନକେ କାମ କରି ଯ। ଗାଁର ଲୋକକେ କାଁ ଯେ ତମକୁ ଭିରକାବାର ଅଛି? ସମସ୍ତଙ୍କୁ ଜୁହାର। ତ ମୁଇଁ କେଭେ ଏନ୍ତା କହବାକେ ତ ନାଇଁ ଚାହୁଁଥାଇ, କିନ୍ତୁ ଆଜି ବାଧ୍ୟ ହେଇକରି କହବାକେ ପଡୁଛେ। କାମକରୁ ମାନକର୍ କେହନି ଜାଗା ନି ଥାଏ, ଏରିଆ ନି ଥାଏ, ସେ ଯେନ୍‌କେ ବି ଗଲେ କାମ କରି ପାରବେ, ସେ ଯେନ୍ନ ଥିଲେ ବି ଯା କାମ ବି ସେ କରି ପାରବେ। କିନ୍ତୁ କାଲିରକା ଆମର୍ ଗାଁର ହ୍ୱାଟ୍ସଅପ୍ ଗ୍ରୁପ୍ ନେ ଗୁଟେ ଆମର୍ ଗାଁର ଦାଦାଟେ, ସେ ଗୁଟେ ମେସେଜଟେ କରିଛନ୍। ଆସ, ତମକେ ପହେଲା ସେ ମେସେଜଟା ଦେଖାମି। ଲେଖା ହେଇଛେ କି କେହି ଖରାପ ନି ଭାବବ, ଆଉ ଭାବଲେ ବି ମୋର୍ କିଛି ନାଇଁ ଯାଏ। ତ ପହେଲା କଥା, ସେ ଏନ୍ତା ନାଇଁ କହବାର୍ ଥିଲା, ଡାଇରେକ୍ଟ ବି କହି ପାରିଥିତେ କି ତମେ ଯାହା ଭାବଲେ ଭାବ, ମୋର୍ କିଛି ନାଇଁ ଯାଏ ଆସେ ବୋଲିକରି। ଆଉ ଜବ୍ ତକ୍ କି ଇ ଜିନିଷଟା ସମାଧାନ ନାଇଁ ହେଇଛେ, ତବ୍ ତକ୍ ଆମେ ତଲିପଡ଼ାର ପିଲାମାନକେ କାମ ନି ଦଉଁ, ଜବ୍ ତକ୍ କି ସମାଧାନ ନାଇଁ ହେଇଛେ। ଠିକ୍ ଅଛେ, ଭଲ୍ କଥା। କିନ୍ତୁ ମୁଇଁ କିଛି ନାଇଁ କହିଥିତି, ଯଦି ବି ଆମର୍ ଗାଁର ଯେନ୍ ଲୋକମାନେ ଅଛନ୍, ବଡ଼ ବଡ଼ ଦାଦାମାନେ, ସେମାନେ ଇ ପୋଷ୍ଟର ତଲେ, ଇ ମେସେଜର ତଲେ ସେମାନେ ଯଦି ବି କିଛି ରିପ୍ଲାଏ ଦେଇଥିତେ କି ଭଲ୍ କି ଠିକ୍ କି ଖରାପ କହୁଛି ବୋଲି ଯଦି ବି ସେମାନେ କହିଥିତେ, ଯଦି ବି ତାକର୍ ମତରେ ଯାହା ବି ଲାଗଲା ସେମାନେ କହିଥିତେ। କିନ୍ତୁ କେହି ମେସେଜଟାର ରିପ୍ଲାଏ ନାଇଁ କଲେ ବୋଇଲେ ବାଧ୍ୟ ହେଇକରି ମତେ କହେବାକେ ପଡୁଛେ ଏନ୍ତା। ଆଉ ସେ ଟୁକେଲ୍ ଗୁଟେ ଯା କହିଛେ, ସେ ତାର୍ କଥା ଭାବଲେ ମୋର୍ ଦିମାଗ ଖରାପ ହେଇଯାଉଛେ। ବୁହେଁରେ, ତୋର୍ ଚେହେରା ତ ପହେଲା ମାକର୍ ଟୁଇଁ ଲେଖେ, ଆଉ ତୁଇ କାଣା ତମର୍ ପଡ଼ା, ଆମର୍ ପଡ଼ା, ଆମର୍ ପଡ଼ା, ତମର୍ ପଡ଼ା ଲଗେଇଛୁ? ହେଁ? ଛାଡ଼, ଛାଡ଼, ଛାଡ଼। ତୋର୍ କଥା କହେଲେ ମୋର୍ ଟୁଣୁ ହୁଡ଼ା ବାହାରୁଛେ। ଦୁଇ ଅଖରିଟା ପୁରା ସବୁ। ଦୁସରାଟା ଆର୍ ଗୁଟେ କହୁଛେଁ। ଝାଟୁ ଗଙ୍ଗରାଜ ଭାଇ, ମୁଇଁ ତମର୍ ବହୁତ ରେସ୍ପେକ୍ଟ କରସି। ହେଲେ ତମେ ଯେନ୍ ଭିଡ଼ିଓ ବାଇଟ୍ ଗୁଟେ ନେ କହିଛ କି ଯାଇକରି ତମର୍ ପଡ଼ାନେ ନାଚ ବୋଲିକିରି, କାଣା ଇ ଗାଁ ତମର୍ ବୁଆର୍ କେଁ? ହେଁ? ତମର୍ ବୁଆର୍ କେଁ? କି ତମର୍ ମା ଯୌତୁକରେ ଆନିଥିଲା? ଯଦି ବି ଯୌତୁକ ନାଇଁ ଆନିଥିଲା, କହ, ଆମର୍ ମା ଯୌତୁକରେ ଆନିଥିଲା ବୋଲି। ସୁଦାମ ଭଞ୍ଜା, ତମକେ ବି ମୁଇଁ ଓପନଲି କହୁଛେଁ, ଯଦି ବି ତମର୍ ଦିହେଁ ଟିକେ ରଚେ ରକତ୍ ଅଛେ ଆମର୍ ପଡ଼ାର, ବେଲେ ଗାଁର ମେସେଜ ଯେନ୍ କରିଛନ୍, ଦେଖ, ଆଉ ତମେ କାମ କରି ନାଇଁ ଯିବାର୍ କଥା। ଜବ୍ ତକ୍ କି ସେମାନେ କହିଛନ୍ କି ଇ ସମାଧାନ ନାଇଁ ହେଇଛେ, ତବ୍ ତକ୍। ସାରଲା ପରେ ତମେ ବି କର, ମୁଇଁ ବି କରମି, ନୋ ପ୍ରୋବ୍ଲେମ୍। ଗାଁ ତାକର୍ ଆଏ, ତାକର୍ ବୁଆର୍ ଆଏ, ତାକର୍ ମା ଯୌତୁକରେ ଆନିଥିଲେ, ସେ ଜିତୁ ଭାଇ ଯାହା କହେବେ ତାହା ହେବା। ତ ମୁଇଁ ରିକ୍ୱେଷ୍ଟ କରୁଛେଁ ସୁଦାମ ଭଞ୍ଜା କି ଜବ୍ ତକ୍ ଇ କଣ୍ଟ୍ରୋଭର୍ସି ଖତମ୍ ନାଇଁ ହେଇଛେ, ତବ୍ ତକ୍ ଗୁଟେ ବି କାଥି ଛପେ ନାଇଁ ମାରବାର୍ କଥା, ଜବ୍ ତକ୍ କି ଇ କଣ୍ଟ୍ରୋଭର୍ସି ନାଇଁ ସମାପ୍ତ ହେଇଛେ, ବୁଝଲ? ତ ତମେ ସବୁ କହେସ କି ଆମେ ସବୁ ଗୁଟେ ଆଉ ଆମେ ସବୁ ମିଲିକରି ରହେମା। ଯଦି ବି ହେନ୍ତା କହିପାରୁଛ, ତ ହେ ଜାଗାରେ କେନ୍ତା କରି ଲେଖା ହେଇଛେ କି ସେ ପଡ଼ାର ପିଲାମାନେ କାମ କରି ନି ପାରେ ବୋଲିକରି? ଯଦି ବି ହେନ୍ତା ଲେଖି ପାରୁଛ, ଇ ଗାଁ ତମର୍ ବୁଆର୍ ଆଏ କେଁ କି ତମର୍ ମା ଯୌତୁକ ଆନିଥିଲା? ହେଁ? ବସ୍, ବହୁତ ହେଇଗଲା। ଇହାଦେ ମୋର୍ ଗୋଡ଼ ଧରଲେ ବି ମୁଇଁ ଆଉ ତମକେ ଶୁଙ୍ଘି ନାଇଁ ଦେଖେନ। Thank you, ଧନ୍ୟବାଦ। ଆଉ ମତେ କାମ କରବାର୍ ଲାଗି ତମର୍ ଗାଁରେ ନାଇଁ ଡାକବ। ହୁଏତ ମୋର୍ କଥା ତମକେ ଖରାପ ଲାଗିପାରେ, ଭାବଲେ ହେଲେ କାଣା କରବ? ଯେ ଜାଣା ଭାବ, ଚଲବା। Thank you, ଧନ୍ୟବାଦ। ଆଉ ଆଗକେ ମୁଇଁ କିଛି କହେବାକେ ନାଇଁ ଚାହେଁବାର୍। ଆଉ ମତେ କାମ କରବାର୍ ଲାଗି କିଏ ଡାକବ ନି, ମତେ କାମ କରବାର୍ ବି ଆଉ ଇଚ୍ଛା ନାଇନ ତମର୍ ପଡ଼ାରେ। ନମସ୍କାର, ସ୍ୱାଗତ କରୁଛେଁ ଆଜିର ଭିଡିଓକେ। ତଲପଡ଼ା ବସ୍ତିପଡ଼ା ଜୁଇ ଯାଇଛନ୍, ଆସ ଏମାନଙ୍କର ମତାମତ ନେମା। ହେତାକେ ଦିଅ ପହେଲା। ତୁଇ କହ ବୋ। ମୁଇଁ ଆଉ କାଣା କହେମି? ତମେ ତମର ଡିସାଇଡ୍ କଲ କି ଅଲଗା ହେମୁ ବୋଲି ତ ଅଲଗା ତ ହେଉଛ। ମୁଇଁ ଆଉ କାଣା କହେମି? ବେଲେ ଆମେ ଇଟା ସବୁ କିଛି କ୍ରିଏଟ୍ କରିଛୁ ନାଇଁ କେଁ? ହେଁ? ପହେଲା ତମର ଆଡୁ ପୋଷ୍ଟ ଆଏଲା ବୋ। ତମର ଆଡର ଲୋକମାନେ ପହେଲା କହେଲ କି ଏନ୍ତା ସେନ୍ତା 5-15 ବୋଲି କରି। କାଣା ଇ ଗାଁ ତମର ବୁଆରଟା କି ତମର ମା ଯୌତୁକରେ ଆନିଥିଲା? ହେଁ? ଏନ୍ତା କହେବ? ଦେଖ, ତ ଆମେ ହେଟା ଭୁଲ ଭାଲରେ ପୋଷ୍ଟ ଗୁଟେ ହେଇଗଲା ତ ଭୁଲ ମାଗୁଛୁ ନା? ଭୁଲ ଭାଲ ସୁଲ ସାଲ ନାଇଁ ହେଇପାରେ ଆମର ଠାନେ, ବୁଝଲ କେଁ? ଯାହା କହେସୁଁ ସିଧା କହେସୁଁ ଆମେ, ପୁରା ଖୁଲା ଖୁଲି। ତୁମର ତାର ମାନେ ଝଗଡ଼ା ଲାଗବାର ପ୍ଲାନ୍ କରୁଛ ତମେ ଇଟା? ନାଇଁ। ତାହେଲେ ଝଗଡ଼ା ଲାଗବାର ପ୍ଲାନ୍ ନି କରବା। ଆଚ୍ଛା, ଆମର ଗଲତି କାଣା ଥିଲା ହେନ୍ତା କହେବାର ମାନେ କାଣା, ତମେ କହ ତ ହେନ୍ତା ହେଲେ? ଆମର ଭୁଲ କାଣା କରିଥିନୁ ଆମର ପାର୍ଟିର ପିଲାମାନେ? ସବୁ ଗୁଟେ ହେଇକରି ଥିନୁ, ଗୁଟେ ହେଇକରି ରହେମୁ ଭାବୁଛୁଁ, ତମେ ଅଲଗା ଅଲଗା ହେବାର ପ୍ଲାନ୍‌ଟା ତମର ହିସାବେ। ଯଦି ବି ଗୁଟେ ବୋଲିକରି କହୁଥିଲ ତ ହେନ୍ତା କାଁ ଯେ ଲେଖବ? ହେଁ? ହେନ୍ତା ଭୁଲ ଭାଲରେ ଲେଖି ହେଇଗଲା ତ ସରି ମାଗୁଛୁ ନା ଆମେ। ଘିନି କରି ଆନି କରି ତମକେ ଖେଲବାର୍ ଲାଗି ଦେଇଥିଲା ଯେ ତମେ ଅଲଗା ଅଲଗା କରବ। ଦେଖ, ଦେଖ, ରିପୋର୍ଟର ଭାଇ, ଝଗଡ଼ା ଲାଗବାର ପ୍ଲାନ୍ କଲେ ନାଇଁ ମାନେ, ଦେଖ। ତାହାକେ ବୁଝେଇ ଦିଅ, ସେ ବୁଝବାର୍ ନାଇଁ। ତମେ ଦୁଇଟା ଯଦି ବି ଏନ୍ତା କହୁଛ, ତମକୁ ଦୁଇଟାକେ ବି ହିଆଡ଼େ ବ୍ୟାନ୍ ହେଇଯିବା, ବୁଝଲ କି ନି? ଆମେ ଯଦି ବି ନାଇଁ ଗଲେ ତମେ ବାସି ଖାଇବାକେ ବି ନାଇଁ ପାବ। ବୁଝଲୁ କାଁ? ଆମର ଲାଗି ବୋଲି କରି ତମର ଘର ଚଲୁଛେ, ଆମେ କାମ ନାଇଁ କରି ଗଲେ ତମେ ଆର୍ ଭୁଜା ମୁଠେ ବି ଖାଇବାକେ ନାଇଁ ପାବ। ବୁଝଲୁ କାଁ? ବେଶୀ ବକ୍ ବକ୍ ନାଇଁ ହୋ, ବ୍ୟାନ୍ ହେଇଯିବ ଦୁଇଟାକେ ଦୁଇଟା, ନାଇଁ ଜାନବାର୍ କେଁ?